ସୋ ହ୍ୟାଲୋ, ନମସ୍କାର ଫ୍ରେଣ୍ଡସ୍, ଫେର୍ ଥରେ ଆମେ ନେଇ ଆସିଛୁଁ ତୁମମାନଙ୍କର ଲାଗି ଗୋଟେ ନୂଆ ଭିଡ଼ିଓ, ନୂଆ ପୋଷ୍ଟ, ଯେନ୍ଟା କି ତମେମାନେ ଦେଖିପାରୁଥିବ, ଥମ୍ବନେଲରେ ତ ସବୁ ଦେଖି ଯାଇଥିବ। ରାଜ୍ୟ ସରକାର ତାର ବଡ଼ ଘୋଷଣାଟେ ଇଟା ଆସିଛେ, ଦେଖିପାର, ଯେନ୍ଟା କି ଆମର ପ୍ରତ୍ୟେକ ପଞ୍ଚାୟତରେ ସବକେ ଇଟା ନିଯୁକ୍ତି ମିଲୁଛେ। ଆରୁ ତାର ସାଲେରୀ, ଯୋଗ୍ୟତା କେତେ କେତେ, ତାର କେତେ କ୍ୱାଲିଫିକେସନ ମାଗୁଛେ, ଏଜ୍ କେତେ ମାଗୁଛେ, ଆଉ କେନେ ସବୁ ଆପ୍ଲାଏ କରବାଟା ଲିଙ୍କ ଆଉ ନୋଟିଫିକେସନ PDF link ସବୁ ଆମେ ଭିଡ଼ିଓରେ ଆଗକେ ଦେଖିଲେ ସବେ ଜାଣିପାରବେ। ହେଥିର୍ ଲାଗି ଭିଡ଼ିଓକେ ପୁରା ଦେଖୁନ୍, ଭିଡ଼ିଓକେ ବିଲକୁଲ ବି ସ୍କିପ୍ ନାଇଁ କରୁନ୍। ଭିଡ଼ିଓ ଯେତେବେଲେ ପୁରା ଦେଖିବେ, ସେତେବେଲେ ଜାଣିପାରବେ। ସୋ ଦେଖିପାରବେ ଆପଣମାନେ, ଏଠାରେ ଲେଖା ହେଇଛେ ଓଡ଼ିଶା ପଞ୍ଚାୟତ ମୈତ୍ରୀ ରିକ୍ରୁଟମେଣ୍ଟ 2025 ଜବ୍। ଏଟା ଆମର ଓଡ଼ିଶା ଗଭର୍ନମେଣ୍ଟ ତରଫରୁ ପଞ୍ଚାୟତ ମୈତ୍ରୀ ଯେନ୍ଟା ଗୁଟେ ସ୍କିମ୍ ଅଛେ, ତାର ତରଫରୁ ଏଟା ଏଇ ନୋଟିଫିକେସନଟା ବାହାରିଛେ। ଆଉ allot for 10th pass candidate, ଯେନ୍ଟା କି ଆମର ମିନିମମ୍ କ୍ୱାଲିଫିକେସନଟା 10th pass ବୋଲି ଏଥିରେ ହେଡ଼ିଂରେ ଲେଖା ହେଇଛେ। ଆଉ ତଲକେ ବି ନୋଟିଫିକେସନ PDFଟା ଦେଖିପାରବେ ଆପଣମାନେ, ତଲକେ ଅଛେ। ନେକ୍ସଟ ତାର କ୍ୱାଲିଫିକେସନ କାଣା କାଣା ଆଉ ରିକ୍ୱାରମେଣ୍ଟ କାଣା କାଣା ମାଗିଛେ, ସବୁ ଦେଖିପାରବେ। ଆଉ ଏଟା ଦେଖୁନ୍, ଏନେ ଲେଖା ହେଇଛେ What is Panchayat Maitri? ଏଠାରେ ଦେଖିପାରବେ ଆପଣମାନେ, ଲେଖା ହେଇଛେ, "Good news for 10th pass candidate in Odisha. The government has announced more than" କେତେ? 2000ରୁ ଅଧିକା ଭେକେନ୍ସିଟା ବାହାର କରିଛେ for the post of Gram Swarozgar Maitri. ଗ୍ରାମ ସ୍ୱରୋଜଗାର ମୈତ୍ରୀ ବୋଲିକରି ଆମର ଗୋଟେ ପୋଷ୍ଟ ବାହାର କରିଛେ, ଯେନ୍ଥିରେ ଆମର 2000ରୁ ଅଧିକା ଭେକେନ୍ସି ବାହାରିଛେ। ଆଉ ତଲେ ଦେଖିପାରମା ଆମେ ପଞ୍ଚାୟତ ମୈତ୍ରୀଟା କାଣା, ସେ ବିଷୟରେ ଏଇଟା ଲେଖା ହେଇଛେ। It is a government supported job where you will work in your village, helping people and supporting local development. ତାପରେ ତଲେ ଦେଖିପାରବେ, ଆମର ଜବ୍ ଡିଟେଲ୍ସଟା ଇନୁ ଆମର ଷ୍ଟାର୍ଟ ହେଲା। ଜବ୍ ଡିଟେଲ୍ସଟା ଦେଖିପାରବେ, ଆମର ଜବ୍ ଡିଟେଲ୍ସଟା ହଉଛେ, ପୋଷ୍ଟର ନାଁ ହଉଛେ ଗ୍ରାମ ସ୍ୱରୋଜଗାର ମୈତ୍ରୀ। ଗ୍ରାମ ସ୍ୱରୋଜଗାର ମୈତ୍ରୀ ନାଁରେ ଏଇ ଜବ୍ର ନୋଟିଫିକେସନଟା ଆସିଛେ। ତାପରେ ତଲେ ଦେଖିପାରବେ, ଭେକେନ୍ସି ଆମର 2000 ପ୍ଲସ୍ ଭେକେନ୍ସି ବାହାରୁଛେ। ଆଉ ସାଲେରୀଟା ରହୁଛେ ଆମର 20,100 ପର୍ ମନ୍ଥ। 20,000 ଟଙ୍କା ଆମର ସାଲେରୀ ପର୍ ମନ୍ଥ ରହେବା। ଲୋକେସନ ହଉଛେ ଆମର ଅଲ୍ ଓଭର ଓଡ଼ିଶା। ଓଡ଼ିଶାର ପ୍ରତ୍ୟେକ ଗ୍ରାମ ପଞ୍ଚାୟତ ଯେନ୍ଟା ଅଛେ, ଆମେ ଜାଣିପାରୁଛୁଁ, ଉପରେ ତ ଲେଖା ହେଇଛେ, ନୋଟିଫିକେସନରେ ବି ଦେଖିପାରବେ, ଯେନ୍ଟା କି ଆମର ଲିଙ୍କ ଡିସ୍କ୍ରିପସନରେ ଅଛେ। Who can apply? ଦେଖିପାରବେ, ଆମର both male and female candidate from Odisha apply କରିପାରବେ। ଇମ୍ପୋର୍ଟାଣ୍ଟ ଡେଟ୍ସ ଗୁଡ଼ିକ ଦେଖିପାରବେ। ଇମ୍ପୋର୍ଟାଣ୍ଟ ଡେଟ୍ସ ହଉଛେ ଆମର ଷ୍ଟାର୍ଟିଂ ଡେଟ୍ ଅଲରେଡ଼ି ଷ୍ଟାର୍ଟେଡ୍ ହେଇସାରିଛେ, ଆଉ ଲାଷ୍ଟ ଡେଟ୍ଟା ଅପଡେଟ୍ ସୁନ୍ ଲେଖା ହେଇଛେ, ଯେନ୍ଟା କି ଲାଷ୍ଟ ଡେଟ୍ଟା ଆମର ନାଇଁ ଜାନି ହେବାର୍ ତାହେଲେ କେବେ ଅଛି ଯେ। ତ ଯେତେ ଜଲ୍ଦି ପାରୁଛନ୍ ସମସ୍ତେ ଆପ୍ଲାଏ କରୁନ୍। ଆରୁ ଆପ୍ଲାଏ କେନ୍ତା କରି କରବେ ସବୁ ଯଦି ଜାନବାକେ ଚାହୁଁଛନ୍ ତାହେଲେ କମେଣ୍ଟ କରବେ, ଆଉ ନେକ୍ସଟ ଭିଡ଼ିଓରେ ପୁରା ଆପ୍ଲାଏ କରବାଟା କେନ୍ତା କରି ସବୁ ଦେଖାମୁ। ତାରପରେ ଦେଖିପାରବେ, ଆପ୍ଲିକେସନ୍ ଫିସ୍ଟା ଯେନ୍ଟା ରହୁଛେ ଆମର SC, ST ମାନଙ୍କର ସାଙ୍ଗେ, ST, SC ମାନଙ୍କର ଲାଗି, ତାପରେ OBC, general ସବକର୍ ଲାଗି ଫ୍ରି ଅଛେ। ତାର ମାନେ କି ଆମେ ଦେଖିପାରମା, ତଲେ ବି ଲେଖା ହେଇଛେ, application fee is free for every candidate. ସମସ୍ତ କ୍ୟାଣ୍ଡିଡେଟ୍ ଯେତେ ବି ଆପ୍ଲାଏ କରବେ, ମେଲ୍ ଫିମେଲ୍ ସମସ୍ତଙ୍କର ଲାଗି, ଯେନ୍ ବି କ୍ୟାଟାଗୋରୀର ହଉନ୍, SC, ST, OBC, general ସବକର୍ ଲାଗି ଏଟା ଫ୍ରି ରହୁଛେ। ଆଉ ଏଜ୍ ଲିମିଟଟା ଦେଖିପାରବେ, ଆମର ମିନିମମ୍ ଏଜ୍ଟା ହଉଛେ 18 ଇୟର୍ସ, ଯେନ୍ଟା କି 18 ବର୍ଷର ଉର୍ଦ୍ଧ୍ୱ, ଆଉ ମ୍ୟାକ୍ସିମମ୍ ଏଜ୍ଟା ରହୁଛେ ଆମର 38 ଇୟର୍। 18 ବର୍ଷରୁ ଉର୍ଦ୍ଧ୍ୱ ଆଉ 38 ବର୍ଷରୁ କମ୍ ଯେତେ ବି ଅଛନ୍ କ୍ୟାଣ୍ଡିଡେଟ୍ସ ମାନେ, ସମେ ଏଥିରେ ଆପ୍ଲାଏ କରିପାରବେ। ଆଉ ଏଜ୍ ରିଲାକ୍ସେସନ୍ ବି ରହିଛେ, ଯେନ୍ଟା କି age relaxation are available for reserve category as per government rule. ଆମେ ଦେଖିପାରମା, ଯେନ୍ଟା ଗଭର୍ନମେଣ୍ଟ ରୁଲ୍ଟା ରହେସି, ଯେନ୍ଟା ଯେନ୍ OBC ମାନଙ୍କର ଲାଗି, SC, ST ସବକର୍ ଲାଗି ଯେତେ ଏଜ୍ ରିଲାକ୍ସେସନ୍ଟା ଗଭର୍ନମେଣ୍ଟ ରୁଲ୍ ହିସାବରେ ରହେସି, ସେଟା ଏଇନା ବି ରହିଛେ। ଆଉ ସିଲେକ୍ସନ୍ ପ୍ରୋସେସଟା ଦେଖିପାରିବେ ଆପଣମାନେ। ସିଲେକ୍ସନ୍ ପ୍ରୋସେସଟା ପହଲା ଗୁଟେ ଇଣ୍ଟରଭ୍ୟୁ ହେବା, ତାରପରେ ଯଦି ସିଲେକ୍ସନ୍ ହେଲେ ତାହେଲେ ଡକୁମେଣ୍ଟ ଭେରିଫିକେସନ୍ ଲାଗି ଆପଣମାନକେ ଡାକା ହେବା। ଏଇ ହିସାବେ ଆମର ସିଲେକ୍ସନ୍ ପ୍ରୋସେସଟା ରହୁଛେ। ଆଉ ଆପ୍ଲାଏ କରବାର୍ ଲାଗି ହେଲେ apply online on the official BAIF website. ଏଟା ଆମର ଅଫିସିଆଲ ୱେବସାଇଟ୍, ଯେନ୍ଟା କି ଆମର ଦେଖିପାରବେ ତଲେ ଲିଙ୍କ ଇନ୍ ଡିସ୍କ୍ରିପସନ୍, ଡିସ୍କ୍ରିପସନ୍ରେ ଲିଙ୍କ ଦିଆ ହେଇଛେ। ଡିସ୍କ୍ରିପସନ୍ରୁ ଯାଇକରି ଲିଙ୍କ କ୍ଲିକ୍ କରବେ। ଆଉ ଫିର୍ ବି ଯଦି କିଛି ଡାଉଟ୍ ରହୁଛେ, ଆପ୍ଲାଏ କରବାର୍ ଲାଗି କିଛି ପ୍ରୋବ୍ଲେମ୍ ରହୁଛେ, ତାହେଲେ କମେଣ୍ଟ କରୁନ୍। ଆଉ ସିଓର ଆମେ ଯଦି ଭଲ୍ ରେସ୍ପନ୍ସ ରହେଲା, ତାହେଲେ ନେକ୍ସଟ ଭିଡ଼ିଓରେ ଦେଖାମୁ ଆମେ କେନ୍ତା କରି ଏଥିରେ ଆପ୍ଲାଏ କରମୁ, କାଣା କାଣା ଡକୁମେଣ୍ଟ ସବୁ ଲାଗ୍ବା, କେନ୍ ଜାଗାରେ କାଣା ମାଗୁଛେ, ସବୁ ଡିଟେଲ୍ସ, ଫୁଲ୍ ଡିଟେଲ୍ସ ଭିଡ଼ିଓଟା ଆମେ ନେକ୍ସଟ ଭିଡ଼ିଓଟା ଆନମା। ତାହେଲେ। ତାପରେ ଏଠାରେ ଦେଖିପାରବେ ଆପଣମାନେ, ଲେଖା ବି ହେଇଛେ ଆପଣମାନଙ୍କର ଲାଗି ଯେ "Keep your certificate and document ready for applying." Apply କରବାର୍ ଲାଗି ଯେନ୍ ଯେନ୍ ଡକୁମେଣ୍ଟ ଆଉ ସାର୍ଟିଫିକେଟଟା ଲାଗୁଛେ, ସେଟା ମାନେ ସବୁବେଲେ ରେଡି ରଖିକରି ରଖିଥନ୍ ବୋଲି କୁହାହଉଛେ। ଆଉ କାଣା କାଣା ସାର୍ଟିଫିକେଟ ଲାଗୁଛେ, କାଣା ସବୁ ଫୁଲ୍ ଡିଟେଲ୍ସରେ ନେକ୍ସଟ ଭିଡ଼ିଓ ବନାମା। ଯଦି ଆପଣମାନେ କହେବେ, କମେଣ୍ଟ କରବେ ଯେ ଆପଣମାନକେ ଦରକାର ଭିଡ଼ିଓ, ତାହେଲେ ଆମେ ନେକ୍ସଟ ଭିଡ଼ିଓରେ ସବୁ ବତାମା। ତାପରେ ହ୍ୱାଇ ଆପ୍ଲାଏ ଦେଖିପାରବେ, କାଏଁଥିର୍ ଲାଗି ଏଥିରେ ଆପ୍ଲାଏ କରବା କଥା। Good government job with a monthly salary of କେତେ? 20,100। ତାପରେ ତାର ବେନିଫିଟ୍ସ ମାନେ ଏଇଟା ଦେଖିପାରବେ। ତଲେ ଲେଖା ହେଇଛେ, "Chance to work in your own community and help its growth." ଆମେ ନିଜର ନିଜର ପଞ୍ଚାୟତରେ ଏଇଟା ଯେତେବେଲେ ସବକେ ମିଲୁଛେ ଜବଟା, ନିଜର ପଞ୍ଚାୟତରେ ରହିକରି ନିଜର ଲୋକାଲ ଏରିଆକେ କେନ୍ତା ଡେଭଲପ୍ କରବେ, ସେଥିର୍ ଲାଗି ଆପଣମାନେ କାମ କରବେ, ସେଥିର୍ ଲାଗି ଏଇଟା ଆପ୍ଲାଏ କରବ ବୋଲି ଆମର ଓଡ଼ିଶା ଗଭର୍ନମେଣ୍ଟଟା କହୁଛେ। ତ ଦେଖିପାରିଲେ ଆପଣମାନେ ଫ୍ରେଣ୍ଡସ୍ ଯେ ଏସବୁ ତାର ଡିଟେଲ୍ସଟା ରହୁଛେ ଏତ୍କି। ଆଉ ଜଲ୍ଦି ଜଲ୍ଦି ଆପ୍ଲାଏ କରୁନ୍, କାଏଁ କି ତାର ଲାଷ୍ଟ ଡେଟ୍ଟା ତ ନାଇଁ ବାହାରିବାର୍ ତେଲ୍, ଯେତେ ଜଲ୍ଦି ବାହାରି ଯିବା ଲାଷ୍ଟ ଡେଟ୍ଟା, ସେଥିର୍ ଲାଗି ଯେତେ ଜଲ୍ଦି ଆପ୍ଲାଏ କରିଦେବେ ସେତ୍କି ଭଲ୍। ଆଉ ଏନ୍ତା ଏଖା ଆର୍ ଭିଡ଼ିଓ ଦେଖବାର୍ ଲାଗି ଆମର ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ଜବ୍ ଇନଫୋକେ ସବସ୍କ୍ରାଇବ୍ କରି କରି ରଖୁନ୍, ଆଉ ବେଲ୍ ଘଣ୍ଟିଟାକୁ ସବୁବେଲେ ଅଲ୍ କରି କରି ରଖୁନ୍।